କହେବାରଟା କହେତି, ହେଲେ ମତେ ଟିକେ ଲାଇ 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 ଲାଗ୍ସି। କାଏଁ ହେଲା ଯେ ନି ଲାଜେତି? ବେଲେ ମାମୁ ଗୋ, ଏ ପିଲା, ହେଲେ କହେବାରଟା କହେତି ଗୋ ପିଲା, ହେଲେ ଏଜ୍ ମୋର୍ ମନ୍ ଟିକେ ୱେନ୍ ନି ଲାଗବାର୍ ଗୋ। ମୋର୍ ମନ୍ ଟିକେ ଦୁଃଖ ଅଛେ ଆଜି। ଦୁଃଖ ଅଛେ? ହୁଁ। ଏ ମନ୍‌କେ ପଚେଇ ଦେମା। ନାଇଁ ଗୋ ମାମୁ, ହେନ୍ତା କଥା ନାଇଁ ସେ। ହେନ୍ତା ମାମୁ, ଏ ସକାଲେ ଦେଖ ଯମୁନା କୁଲକେ ଗାଧି ଯାଇଥିନି ମୋର୍ ସଖୀ ମାନଙ୍କର ସାଙ୍ଗେ। ଦେଖ ତ ଗୋ ପିଲା, କିଏ ଯେ ମୋର୍ ଗୁଟେ ଜିନିଷଟେ ଚୁରେଇ ନେଇ ଯାଇଛେ। କାଣା ଗୋ? ହେଥିଲାଗି ମୋର୍ ମନଟା ଦୁଃଖ ଅଛେ। କାଣା ଚୁରେଇ ନେଲା ରେ ସେ ଭିତରୁ? ଆଁ? କାଣା ଚୁରେଇ ନେଲା? ଆଗୋ ମାମୁ, ଏ ମା, କିଏ ବେଟି ନେଲ ଗୋ? ଆରେ! ହେ ପିତଲର ଗରିଆ ଗୁଟେ। ଏ ମା, କିଏ ବେଟି ନେଲ ଗୋ? ହେ ପିତଲର ଗରିଆ ଗୁଟେ। ମାମୁ ଗୋ, ଦେଖ ତ ଗୋ ପିଲା, କେଡ଼େ ସୁଖେ ମୁଇଁ ଘାଟେ ଗାଧୁଇଥିନି, କିଏ ଯେ ଟପ୍ କିନା ବେଟି କରି ନେଇଗଲା ଯେ। ଏଁ? ଏ ମା, କିଏ ବେଟି ନେଲ ଗୋ? ଏ ମା, କିଏ ଚୁରେଇ ନେଲ ଗୋ? ପିତଲର ଗରିଆ ଗୁଟେ। ଜୁରା ଧରି କରି ଯାଇଥିନି ଗାଧି, ଜୁରା ଧରି କରି ଯାଇଥିନି ଗାଧି, ତୁଇ ଆସିଥିନି ମୁଇଁ ତ ବନ୍ଦର ଘାଟେ। ପିତଲର ଗରିଆ ଗୁଟେ, ଏ ମା, କିଏ ବେଟି ନେଲ ଗୋ? ପିତଲର ଗରିଆ ଗୁଟେ। ହେଲେ ମାମୁ ଗୋ, ଆମେ ବଲାଙ୍ଗୀରିଆ ପିଲା ୟୁଟ୍ୟୁବ ଚ୍ୟାନେଲ ବାଲେ, ଆମର ସହି ନାଇଁ ଦେଖିକରି ଗୋ ପିଲା ସେମାନେ ଆସିକରି ଆମର କଳାର ସମ୍ମାନ ଦେଖିକରି କେତେ ଟଙ୍କା ଦେଇଛନ୍ ମାମୁ। ତାଙ୍କ ଘରେ ଧନ ଜନକ ପରିପୂର୍ଣ୍ଣ କରନ୍ତୁ ଏକବାର, ତାଙ୍କ ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ଏକବାର, ଆରୁ ଏକବାର। ଏ ମୋ ଚାହାନିଆ ଗରିଆ ଦୁଇଟା ଦେଖିଲେ ଭାରି ସୁନ୍ଦର। କେଡ଼େ ସଉକେ ମୁଇଁ ପାଏନା ନଥିଲି, ଲଗାଲା କିଏ ନଜର। ମୋ ଚାହାନିଆ ଗରିଆ ଦୁଇଟା ଦେଖିଲେ ଭାରି ସୁନ୍ଦର। କେଡ଼େ ସଉକେ ମୁଇଁ ପାଏନା ନଥିଲି, ଲଗାଲା କିଏ ନଜର। କେନ୍ ଚୁର ଆସି ଟାକିଥିଲା ବସି, କେନ୍ ଚୁର ଆସି ଟାକିଥିଲା ବସି, ଟେକି ନେଇ ଗଲା ରେ ମା ଗରିଆ ସତେ। ପିତଲର ଗରିଆ ଗୁଟେ, ଏ ମା କିଏ ବେଟି ନେଲ ଗୋ? ପିତଲର ଗରିଆ ଗୁଟେ। ଆଗୋ ମାମୁ, ହାୟ କି ଭାୟ କି ମୋର୍ ଆଖି ପିଲା କାହାର ଆଖି ପଡ଼ିଗଲା। ଭୁଲେ ଭୁଲେ ମୁଇଁ ଯାଇଥିନି ଗାଧି, ବନ୍ଧ ଘାଟେ ନେଇଗଲା। ହାୟ କି ଭାୟ କି ମୋର୍ ଆଖି ପିଲା କାହାର ଆଖି ପଡ଼ିଗଲା। ଭୁଲେ ଭୁଲେ ମୁଇଁ ଯାଇଥିନି ଗାଧି, ବନ୍ଧ ଘାଟେ ନେଇଗଲା। କେ ରଇଖିଆ କେନ୍ ଭାଇ ଖାଇ, କେ ରଇଖିଆ କେନ୍ ଭାଇ ଖାଇ, ସୁତରେ କହୁଛେ ଆନି ଦିଅନ ସତେ। ପିତଲର ଗରିଆ ଗୁଟେ। ଏ ମାଟି ଏ ବେଟି ନେଲ ଗୋ, ପିତଲର ଗରିଆ ଗୁଟେ। ହେଥିଲାଗି ମୋର୍ ମନ୍ ଟିକେ ଦୁଃଖ ଅଛେ ଗୋ। ହେଥିଲାଗି ମୋର୍ ମନ୍ ଦୁଃଖ ଅଛେ ଯେ ମୋର୍ ଜିନିଷଟେ ହଜି ଯାଇଛେ ବୋଲୁଥିନି। ହେଲେ ଗୋ ପିଲା, ବେଲେ ଗୋ ମୋର୍ ନାଁ କାଁ ଶୁନବ ତ?